କମ୍ କମ୍ ରେଟ୍ ରେ ତ କାହିଁ ନାଇଁ ପାଇପାରନ୍। ଇ କଲେକ୍ସନଟା ପୁରା ଏକ ନମ୍ବର ଲାଗୁଛେ। ଦେଖୁନ୍, କେତେ ବଢିଆ କଲେକ୍ସନଟେ ଅଛେ। ଏନ୍ତା ଡିଜାଇନ ତ କାହିଁ ନାଇଁ ଦେଖିଥିବେ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ରେ କେତେ କମ୍ କମ୍ ରେଟ୍ ରେ ମିଲି ଯାଉଛେ ଯେ। ସପ୍ତା ଡିଜାଇନ ରେ ଆସିଗଲା ଗୁଟେ ପାଟ ବାଲା ବର୍ଡର। ଏଟା ଗୁଟେ ୟୁନିକ୍ ଡିଜାଇନଟେ ଅଛେ। ଇ ଡିଜାଇନଟା କାହିଁ ନାଇଁ ଦେଖିଥିବେ। ଦେଖୁନ୍, ମଲ୍ଟି କଲର ରେ ଅଛେ। ଏଟା ଗୁଟେ ବି ବହୁତ ବଢିଆ ଲାଗେ। କେନ୍ତା ବଢିଆ ବଢିଆ କଲେକ୍ସନ ଅଛେ। ଦେଖୁନ୍, କେତେ ୟୁନିକ୍ ୟୁନିକ୍ ଡିଜାଇନ, କେତେ କମ୍ କମ୍ ପ୍ରାଇସ୍ ରେ ମିଲି ଯାଉଛେ ଯେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ସାଇରାମ ହ୍ୟାଣ୍ଡଲୁମ୍ କେ। ଏଟା ଦେଖୁନ୍, କୁଷ୍ଟାପଡ଼ା ବଡ଼ବଜାର ସମ୍ବଲପୁରରେ ତାଙ୍କର ଘରଟା ଅଛେ, ସମଲେଇ ମନ୍ଦିର ପାଖେ ପୁରା। ଜୁହାର, ଜୟ ମା ସମଲେଇ। ମୋର୍ ନାଁ ହଉଛେ ଅମୃତା ମେହେର। ଆମର୍ ଘର୍ ହଉଛେ ସମ୍ବଲପୁର ସମଲେଇ ମନ୍ଦିର, ବଡ଼ବଜାର, କୁଷ୍ଟାପଡ଼ା। ଯେ ଘରୁ ମାନେ ଆମର୍ ସମ୍ବଲପୁର ଭିତରେ ରହୁଛନ୍, ଆମର୍ ଘରକେ ଆସବାର୍ ଲାଗି ଚାହୁଁଛନ୍, ସମଲେଇ ମନ୍ଦିର ତକ୍ ଆସୁନ୍ ଆଉ କଲ୍ କରବେ, ଆମେ ରିସିଭ୍ କରମୁ। ସମଲେଇ ମନ୍ଦିର ତକ୍ ଆସିଗଲେ କଲ୍ କଲେ ରିସିଭ୍ କରବେ ନା? ହଁ। ଆଉ ଇଟା ଆଜି ଆମେ କେତେ ରୁ କେତେ ଶାଢୀ ଦେଖମା? ଆଜି ଆମେ 1800 ରୁ 10,500 ତକ୍ ଦେଖମା। 1800 ରୁ 10,500 ତକ୍। ଆମର୍ ପାଖେ କଟନ ଶାଢୀ ବି ଅଛେ, ବ୍ୟବହାର ଦେବା ଲାଗି 800 ରୁ ପୁରା 2000 ତକ୍ ବି ଅଛେ। ପାଟ ଶାଢୀ ଅଛେ, ଅରିଜିନାଲ ପାଟ, ମିକ୍ସ ପାଟ ସବୁ ପାଇଯିବେ। ସବୁ ମିଲିଯିବା। ହଁ। ଇନୁ ତ କୁର୍ତ୍ତି ମାନେ ବି ଅଛେ ନେ? ହଁ, ସବୁ ଅଛେ। ଇଟା କୁର୍ତ୍ତି ମାନେ ଇଟା କେତେ ରୁ କେତେ ଷ୍ଟାର୍ଟ ହେଇଯାଉଛେ? କୁର୍ତ୍ତି ଆମର ପର ପିସ୍ 1000 ଅଛେ, ବାକି ସାଇଜ ଉପରେ ରେଟ୍ ଅଛେ। 1000 ରୁ ଷ୍ଟାର୍ଟିଂ ହେଇଯାଉଛେ ନା? ହଁ। ଆଉ ଇଟା ଶାଢୀ ମାନେ ବି ତ ବହୁତ ସାରା ଇଟା ସଜେଇ ରଖିଛନ୍ ନା? ହଁ, ସବୁ। ଇଟା କେତେ କେତେ ରହୁଛେ ଶାଢୀର ପ୍ରାଇସ୍ ମାନେ? ସବୁ ଶାଢୀ ଡବଲ ବର୍ଡର ରେ। ହଁ। ଆମର ପାଖେ ମାନେ କମ୍ ବେଶୀ ଡବଲ ବର୍ଡର ସବୁ ଅଛେ। ସବୁ ଅଛେ। ହଁ, ବାକି ଆମେ ଡବଲ ବର୍ଡର ତ ନାଇଁ ଦେଖଉଁ, ୟୁନିକ୍ ଶାଢୀ ମାନେ ଦେଖାମା। ଆଜି ୟୁନିକ୍ ଶାଢୀ ମାନେ ପୁରା। ସବୁଟା ଦେଖାଲେ ଭିଡିଓ ଲମ୍ବା ହେଇଯିବା। ହଁ, ତ ଚାଲୁନ୍ ଡେରି ନାଇଁ କରି କରି ଭିଡିଓ କେ ଷ୍ଟାର୍ଟ କରମା। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ଆସିଗଲା ବ୍ଲୁ କଲର ଆଉ ଇଟା ମେରୁନ କଲର ରେ ନା? ହଁ। ଇଟା କେତେ ପଡୁଛେ ଶାଢୀଟା? ଇଟା 1800 ପଡୁଛେ। 1800 ଟଙ୍କା ଇଟା ପଡୁଛେ, ଦେଖୁନ୍। ଦେଖୁନ୍, ତାର ତିନିଟା କଲର ଅଛେ। ଇଟା 1800 ଟଙ୍କାରେ? ହଁ। ଇଟା କଲର ଅପସନ ରେ ଆସି ଯାଉଛେ, ତିନିଟା କଲର। ଦେଖୁନ୍, ସୁମତି କଲର ଗୁଟେ ଅଛେ, ଇଟା ଗୁଟେ ପର୍ପଲ କଲର ରେ ଅଛେ, ଆଉ ଇଟା ଗୁଟେ ବ୍ଲୁ କଲର ରେ ଅଛେ। ଆପଣ ମାନେ ଯେନ୍ଟା ଚାହିଁବେ ନେଇ ପାରବେ। କେତେ ସୁନ୍ଦର ସୁନ୍ଦର ଶାଢୀ ଅଛେ ଦେଖୁନ୍। ଇଟା ଗୁଟେ ଆସିଗଲା ଦେଖୁନ୍, ଇଟା ଗୁଟେ ବି ବହୁତ ବଢିଆ ଲାଗୁଛେ। ଇଟା କେତେ ପଡୁଛେ ଶାଢୀଟା? 2400 ପଡୁଛେ। 2400 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୁଟେ ଦେଖୁନ୍, ଇଟା ଗ୍ରୀନ ଆଉ ଲାଇଟ କଲର ରେ ଅଛେ ନା? ହଁ। ଇଟା ହାଫ ହାଫ ରେ ଅଛେ, ଦେଖୁନ୍ କେନ୍ତା ବଢିଆ ଲାଗୁଛେ। ଇଟା? ଇଟା 2600। 2600 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୁଟେ ଅରେଞ୍ଜ କଲର ରେ ଆସିଗଲା ଦେଖୁନ୍, ଅରେଞ୍ଜ ବ୍ଲୁ କଲର ରେ, ଆଞ୍ଚଲଟା ବ୍ଲୁ କଲର ଅଛେ। ଇଟା ହଉଛେ ବଡି ଡିଜାଇନ ଟା ଦେଖୁନ୍। ଇଟା କେତେ ପଡୁଛେ? 2600। 2600 ଟଙ୍କାରେ ଇଟା ଆସି ଯାଉଛେ। ସବୁ ଶାଢୀ ତ ଖୁଲି ଖୁଲି ଦେଖେଇ ନାଇଁ ହୁଏ, ଆମେ ଏତ୍କିରେ ଦେଖେଇ ଦଉଛୁ। ଯାହାକି ବି ପସନ୍ଦ ଲାଗବା ଟିକ୍ ଚିହ୍ନ ଦେବେ, ଆମେ ତାର ଫୁଲ ଫଟୋ ଦେଇଦେମା। ଫୁଲ ଫଟୋଟା ମିଲିଯିବା ନା ହ୍ୱାଟ୍ସଆପ ରେ? ହଁ। ଆଉ ଡେଲିଭରି ଚାର୍ଜ ଟା ଇନର କେନ୍ତା କେନ୍ତା ରହୁଛେ? ଡେଲିଭରି ଚାର୍ଜ ଟା ଆମର ଓଡିଶା ଭିତରେ 3000 ନୁ କମ୍ ନେଲେ ଆମେ ଶିପିଂ ଚାର୍ଜ ନଉଛୁ। ହଁ। ଆଉ 3000 ନୁ ଉପରକେ ଶାଢୀ ନେଲେ ଶିପିଂ ଚାର୍ଜ ଫ୍ରି ରଖିଛୁ। ଶିପିଂ ଚାର୍ଜ ଫ୍ରି ରହୁଛେ। ହଁ। ଆଉ ଏଇଟା କେତେ ଟଙ୍କା ପଡୁଛେ ଏଇ ଶାଢୀଟା? 2600। 2600 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍। 2800। 2800 ଟଙ୍କାରେ କେତେ ସୁନ୍ଦର ସୁନ୍ଦର ଶାଢୀ ମାନେ ଅଛେ। ଦେଖୁନ୍, ଏଇଟା ମେସା ରେସା ନିଜେ ପିନ୍ଧବାର୍ ଲାଗି ବହୁତ ବଢିଆ ବଢିଆ କଲେକ୍ସନ ଅଛେ। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ ରେ ବ୍ଲୁ କଲର କମ୍ବିନେସନ ରେ କେନ୍ତା କାମ ହେଇଛେ ଦେଖୁନ୍। ଏଇଟା କେତେ ପଡୁଛେ? ଏଇଟା 3000। 3000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା 2800 ରେ ଆମେ ଡବଲ ବର୍ଡର ଶାଢୀ ଦେଖୁନ୍। ଡବଲ ବର୍ଡର 2800? ହଁ। ଦେଖୁନ୍, 2800 ଟଙ୍କାରେ ଡବଲ ବର୍ଡର ପଲେଇ ଆସଲା। କେତେ କମ ରେଟ ରେ କେନ୍ତା ବଢିଆ ବଢିଆ କଲେକ୍ସନ ଅଛେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ବି ଡବଲ ବର୍ଡର ନା? ହଁ, ଏଇଟା ବି 2800। ଏଇଟା ବି 2800? ହଁ। ଦେଖୁନ୍, 2800 ରେ ଡବଲ ବର୍ଡର ର କେତେ ବଢିଆ ବଢିଆ କଲେକ୍ସନ ଅଛେ ଯେ ଏତେ କମ କମ ରେଟ ରେ ତ କାହିଁ ନାଇଁ ପାଇପାରନ୍। ଏଇଟା 3000 ରେ ବ୍ଲାଉଜ ପିସ୍ ଶାଢୀ। ଏଇଟା 3000 ଟଙ୍କାରେ? ହଁ। ଦେଖୁନ୍, ଏଥିରେ ବ୍ଲାଉଜ ପିସ୍ ଅଛି। ଏଇଟା ସେ ଚଉଡ଼ା ବର୍ଡର ଟାଇପ ଅଛି, ଦେଖୁନ୍ କେନ୍ତା ବଢିଆ ଲାଗୁଛେ। ଏତେ କମ କମ ରେଟ ରେ ଇନୁ ମିଲି ଯାଉଛେ। ଥରେ ତାଙ୍କର ଘରକେ ଭିଜିଟ କରୁନ୍, ଇନୁ ତ ବହୁତ ସାରା କଲେକ୍ସନ ଅଛି, କୁର୍ତ୍ତି ଠାନୁ ଆରମ୍ଭ କରି ପାଟ ଶାଢୀ ତକର ସବୁ ଜିନିଷ ଆପଣ ମାନଙ୍କୁ ମିଲିଯିବା। ଏଇଟା କେତେ ପଡୁଛେ? 3500। 3500 ଟଙ୍କାରେ ଏଇଟା ଦେଖୁନ୍, ପରଭା ଡିଜାଇନ ରେ ଟେରାକୋଟା ଅଛି। ଏଇଟା ଗୋଟେ ଦେଖୁନ୍, ଏଇଟା ଚଉଡ଼ା ବର୍ଡର ଟାଇପ ଅଛି, ଅରେଞ୍ଜ ବ୍ଲୁ ର କମ୍ବିନେସନ ରେ। ଏଇଟା କେତେ ପଡୁଛେ? 3500। ଏଥିରେ ବ୍ଲାଉଜ ପିସ୍ ଆସିଯିବା। ବ୍ଲାଉଜ ପିସ୍ ବି ଆସି ଯାଉଛେ? ହଁ। ବ୍ଲାଉଜ ପିସ୍ ବି ମିଲିଯିବା ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, 3300। 3300 ରେ? ହଁ। ଦେଖୁନ୍, ସାଇନିଂ ଦେଖୁନ୍ ଶାଢୀର କେନ୍ତା ବଢିଆ ଆଉଛେ ଯେ। 3300 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଡବଲ କଲର ରେ 4000 ଟଙ୍କାରେ ଦେଖୁନ୍, ଡବଲ କଲର ରେ। ବ୍ଲାଉଜ ପିସ୍ ପାଇଯିବେ। ଏଥର ସବୁଥିରେ ଏଇଟା ବ୍ଲାଉଜ ପିସ୍ ଆସବା ନା? ହଁ। ଏଇଟା ଗୋଟେ ଦେଖୁନ୍, ଏଇଟା ଅରେଞ୍ଜ କଲର ରେ, କଲର ଅପସନ ମାନେ ଦେଖୁନ୍ କେନ୍ତା ବଢିଆ ବଢିଆ କଲର ଅଛି ଆର୍ ଡିଜାଇନ ମାନେ ବି ବହୁତ ବଢିଆ ଲାଗୁଛେ। ଏଇଟା ବି 4000। ଏଇଟା ବି 4000 ଟଙ୍କାରେ। ହଁ। ଏଇଟା ଗୋଟେ ଦେଖୁନ୍, ଛୋଟ ଛୋଟ କାମ ହେଇଛେ, କେନ୍ତା ଲାଗି ଲାଗି କାମ ହେଇଛେ, ବକ୍ସ ରେ ଡିଜାଇନ ଅଛି। ଏଇଟା କେତେ ପଡୁଛେ? ଏଇଟା ବି 4000। ଏଇଟା ବି 4000 ଟଙ୍କାରେ ଆସି ଯାଉଛେ। ସିଙ୍ଗଲ ବର୍ଡର ମାନେ କେନ୍ତା ବଢିଆ ବଢିଆ କଲେକ୍ସନ ଅଛି ଦେଖୁନ୍। ଏଇଟା ଗୋଟେ ଦେଖମା, ଟେରାକୋଟା ଉପରେ ମେହେନ୍ଦି ଆଉ କଫି କଲର। କଫି କଲର ରେ ନା? ହଁ। ଦେଖୁନ୍, ଏଟା ଟେରାକୋଟା ରେ ଅଛେ। ଏଟା ହାର୍ଟ ବାଲା ଦେଖୁନ୍। ଏଟା? 3800। ଏଟା ଗୋଟେ 3800 ଟଙ୍କାରେ। ଏ କଲର ଅପସନ ରେ ନା? ଦେଖୁନ୍, ଏଟା କଲର ଅପସନ ରେ ଏଟା ଆସି ଯାଉଛେ। ଏଟା ଗୁଟେ ଦେଖୁନ୍, ଏଟା ଗୁଟେ ବି ତ ବହୁତ ବଢିଆ ଲାଗ୍ସି ଏଟା। ଏଟା ଅରେଞ୍ଜ କଲର ଇନ ଦେଖିଥିବେ ଆପଣ ମାନେ, ଏଟା ଆସିଗଲା ଦେଖୁନ୍ କଫି କଲର ଆଉ ଲାଇଟ କଲର ରେ ଏଟା। ଏଟାର ତିନଟା କଲର ଅଛେ। ଏଟା ତିନଟା କଲର ଆସୁଛେ। ହଁ। ଏଟା କେତେ ଟଙ୍କା ପଡୁଛେ? ଏଟା 4500। 4500 ରେ। ହଁ। ଇତାର ଅରେଞ୍ଜ କଲର ଆସି ନା? ହଁ, ତାରଟା ଆମର ପାଖେ ରେଡ କଲର ଅଛେ ଆଉ ଗ୍ରୀନ କଲର ଅଛେ। ଓହୋ, ରେଡ ଆଉ ଗ୍ରୀନ ଅଛେ। ହଁ। ଇନର ଅରେଞ୍ଜ ରେଡ ରେ ଗୁଟେ ଆସି। ଦେଖୁନ୍, ତାର ଗ୍ରୀନ ଉପରେ। ଏଟା ରେଡ ଆଉ ଗ୍ରୀନ ରେ ଏଟା ମ୍ୟାଚିଂ କରବାର ଲାଗି ବିହା ଲାଗି କେତେ ବଢିଆ ବଢିଆ ରେଡ ଟା ସେଲ ହେଇଯାଇଛେ। ଆର୍ ରେଡ ଟା ନାଇଁ ନ? ସେଲ ହେଇଯାଇଛେ। ଭିଡିଓ ଦେଖୁନ୍ ସାର୍, ଅର୍ଡର କରୁନ୍, କିନ୍ତୁ ବହୁତ ବଢିଆ ବଢିଆ କଲେକ୍ସନ ଅଛି ଦେଖୁନ୍। ଏଟା ଗୁଟେ ଦେଖୁନ୍, ସାଇନିଂ ଉପରେ ଆସୁଛେ, ପାଟ ଧଡ଼ିରେ। ଏଟା କେତେ ପଡୁଛେ? 4500। 4500 ଟଙ୍କାରେ ଦେଖୁନ୍, ସାଇନିଂ ବର୍ଡର ରେ ଅଛି ଏଟା। ସବୁଥିରେ ବ୍ଲାଉଜ ପିସ୍ ପାଇଯିବେ। ଏଇଟା ଗୁଟେ ଦେଖୁନ୍, ଏଟା ଟେରାକୋଟାର, ଟେରାକୋଟାର ବଢିଆ ବଢିଆ ଶାଢୀ ମାନେ ଅଛି। ଏଟା 4200। ଏଟା 4200 ଟଙ୍କାରେ ଆସିଗଲା। ଏଇଟା ଗୁଟେ ଦେଖୁନ୍, ରାଉଣ୍ଡ ଟେରାକୋଟାରେ ଅଛି। ଏଟା ବି ଦେଖୁନ୍, ସାଇନିଂ ଉପରେ ଆସୁଛେ। ବଢିଆ ଲାଗୁଛେ। 4500। 4500 ରେ ଅଛି ଦେଖୁନ୍, ଏଇଟା ଟେରାକୋଟା, ଏଇଟା ସାଇନିଂ ଅଛି ଦେଖୁନ୍, ନା ଗୋଲ୍ଡେନ ରେ କାମ ହେଇଛେ। ଏଇଟା ଗୁଟେ ଦେଖୁନ୍, ଏଇଟା ସପ୍ଟା ଡିଜାଇନ ଅଛି ନା, ଦୁହି ବର୍ଡର ର ଉପରେ। ଏଇଟା ବି 4500। 4500 ଟଙ୍କାରେ ଦେଖୁନ୍, କେତେ ୟୁନିକ ୟୁନିକ ଡିଜାଇନ, କେତେ କମ କମ ପ୍ରାଇସ ରେ ମିଲି ଯାଉଛେ ଯେ। ଏଇଟା ବକ୍ସ ପ୍ୟାଟର୍ନ ଅଛେ। ମିଲନ ସପ୍ଟା ଉପରେ ଅଛି, ଏଥି ବ୍ଲାଉଜ ପିସ୍ ନା ଆସେ। ଏଥିରେ ବ୍ଲାଉଜ ପିସ୍ ନା ଆସେ ନା? ଏଥି ବି 4500। ଏଇଟା 4500। ହଁ। ଦେଖୁନ୍, ଏଇଟା 4500 ଟଙ୍କାରେ ଆସି ଯାଉଛେ ରାମା ଗ୍ରୀନ ରେ। ଏଇଟା ଗୋଟେ ଦେଖୁନ୍, ବକ୍ସ ପ୍ୟାଟର୍ନ ରେ ଅଛେ। ଏଥିରେ ବ୍ଲାଉଜ ପିସ୍ ଆସବା। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ। ହଁ, ଏଇଟା 5000। ଏଇଟା 5000 ଟଙ୍କାରେ। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ, ଆଉ ଏଥିରେ ବ୍ଲାଉଜ ପିସ୍ ନାଇଁ ନ। ଏଇଟା ଗୋଟେ ଦେଖୁନ୍, ସପ୍ଟା ଡିଜାଇନ ରେ ମାଛ ଧଡ଼ି, ବ୍ଲାଉଜ ପିସ୍ ନାଇଁ ନ। ଏଇଟା କେତେ ପଡୁଛେ? ଏଇଟା ବି 5000। ଏଇଟା 5000 ଟଙ୍କାରେ ଦେଖୁନ୍, ଏଇଟା ଗୋଟେ ୟୁନିକ ଡିଜାଇନ, ଏଇଟା ମତେ ବହୁତ ଭଲ ଲାଗଲା। ଦେଖୁନ୍, କେତେ ବଢିଆ କଲେକ୍ସନ ଟେ ଅଛି, 5000 ଟଙ୍କାରେ ଆପଣ ମାନଙ୍କୁ ମିଲିଯିବା ଏଇଟା। ଏଇଟା ଗୋଟେ ଦେଖୁନ୍, ବକ୍ସ ଡିଜାଇନ ରେ ଅଛି ନା? ହଁ, ଏଇଟା ବି କେତେ ପଡୁଛେ? 5000 ଟଙ୍କା। ଏଥିରେ ବି ବ୍ଲାଉଜ ପିସ୍ ଆସିଯିବା। ଏଥିରେ ବ୍ଲାଉଜ ପିସ୍ ଆସିଯିବା। ହଁ, ଏଇଟା ପେରେ ପେରେ ଡିଜାଇନ ରେ, ବକ୍ସ ପ୍ୟାଟର୍ନ ରେ, ଏଥି ବ୍ଲାଉଜ ପିସ୍ ନା ଆସେ। ଏଥିରେ ନା। ଏଇଟା 5800। 5800 ଟଙ୍କାରେ ଦେଖୁନ୍, କେତେ ୟୁନିକ ୟୁନିକ ଡିଜାଇନ, ଏନ୍ତା ଡିଜାଇନ ତ କାହିଁ ପାଇ ନା ପାରନ୍। ଦେଖୁନ୍, ବହୁତ ବଢିଆ ଲାଗୁଛେ ଏ ଶାଢୀଟା। ଏଇଟା ଗୋଟେ ଦେଖୁନ୍, ଏଇଟା ମଲ୍ଟି କଲର ରେ ଅଛି, ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ ଶାଢୀ, ଆଜିର ବାନ୍ଧି ନା ପାରନ୍। ଏଇଟା କେତେ ପଡୁଛେ? 5000। 5000 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ ଆଉ ବ୍ଲୁ କଲର ଉପରେ। ଏଇଟା କେତେ ପଡୁଛେ ଏଇ ଶାଢୀଟା? ଏଇଟା 4500। 4500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା 3D pattern ହେଇଛେ ନା, ଡବଲ ମୟୂରରେ। ଡବଲ ମୟୂର, 3D pattern. 3D pattern ହେଇଛେ। ତାର କଲେକ୍ସନ ଆଜିର ଦେଖୁଥାଉନ୍ ଭିଡିଓ କେ ବିନା ସ୍କିପ୍ କରି କରି। ଏଇଟା କେତେ ପଡୁଛେ? 5200। 5200 ଟଙ୍କାରେ ଏଇଟା ଆସିଗଲା, ଦେଖୁନ୍। ଏଇଟା ଦେଖୁନ୍, ସେମ ଡିଜାଇନ ରେ, ଖାଲି କଲରଟା ଅଲଗା ଅଛି ନା? ହଁ, ବାକିଟା ବ୍ଲାଉଜ ୱାର୍କ ଏ। ଏଇଟା ବ୍ଲାଉଜ ପାଟ ଧଡ଼ିଆ, ହଁ। ଏଇଟା ବ୍ଲାଉଜ ୱାର୍କ ରେ ଅଛେ। ଦେଖୁନ୍, ରାମା ଗ୍ରୀନ, ଲାଇଟ କଲର ଆଉ ରେଡ କଲର ରେ ଅଛେ। ଏଇଟା ହଉଛି ଆଞ୍ଚଲଟା ଦେଖୁନ୍। ଆଉ ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍। କେତେ ସୁନ୍ଦର ଲାଗୁଛେ। ବ୍ଲାଉଜ ୱାର୍କ ଅଛେ। ଏଇଟା ବ୍ଲାଉଜ ପିସ୍ ୱାର୍କ ଅଛି? ହଁ। ଦେଖୁନ୍, ଏଇଟା ବ୍ଲାଉଜ ପିସ୍ ୱାର୍କ ର ଗୁଟେ ଆସିଗଲା। ଏଇଟା କେତେ ଟଙ୍କା ପଡୁଛେ? ଏଇଟା 5600। 5600 ରେ? ହଁ। ଦେଖୁନ୍, 5600 ରେ ବ୍ଲାଉଜ ପିସ୍ ୱାର୍କ। ଏଇଟା ବି ଗୁଟେ ଦେଖୁନ୍। ଏଇଟା ଗୁଟେ ଦେଖୁନ୍। ଏଇଟା ଗୁଟେ ବି ବହୁତ ବଢିଆ ଲାଗୁଛେ ଦେଖୁନ୍। ଏଇଟା ଅଛି pink colour, baby pink, blue ଆଉ ଲାଇଟ କଲର ରେ ଅଛି। ଏଇଟା ହଉଛି ଆଞ୍ଚଲଟା, ଏଇଟାର ବଡିଟା ସାଇଡ ଟା ଦେଖମା। ଏଇଟା ହଉଛି ବଡି ଡିଜାଇନଟା ଦେଖୁନ୍। ଏଇଟା ବି ଦେଖୁନ୍, ବ୍ଲାଉଜ ରେ ୱାର୍କ ହେଇଛେ। ଏଇଟା ବି ବ୍ଲାଉଜ ପିସ୍ ୱାର୍କ ଅଛି। ହଁ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ର କଲେକ୍ସନ ଦେଖୁନ୍। ଏଇଟା କେତେ ପଡୁଛେ? 5600। 5600 ରେ? ହଁ। ଏତେ କମ ରେଟ ରେ ଦେଖୁନ୍, କେତେ କମ କମ ରେଟ ରେ ମିଲି ଯାଉଛେ ଯେ। ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ବି ବହୁତ ବଢିଆ ଲାଗୁଛେ। କେତେ ବଢିଆ ବଢିଆ କଲେକ୍ସନ ଅଛି ଆଜିର କଲେକ୍ସନ, ଖାଲି ଦେଖୁଥାଉନ୍ ଖାଲି। ଏଇଟା ଆସିଗଲା ଦେଖୁନ୍, ଆଞ୍ଚଲଟା ଗୁଟେ ୟୁନିକ ଡିଜାଇନ ଟେ ଦେଇଛେ ଏଇଟା। ଆଉ ଏଇଟା ହଉଛି ଫୁଲ ବଡିଟା। ଆଉ ଏଥିରେ ବି ବ୍ଲାଉଜ ପିସ୍ ବି ବ୍ଲାଉଜ ପିସ୍ ୱାର୍କ ଅଛି। ହଁ। ଦେଖୁନ୍, ଏଇଟା ବି ବ୍ଲାଉଜ ପିସ୍ ୱାର୍କ ଅଛି। ଏଇଟା କେତେ ପଡୁଛେ? 5600। 5600 ମାତ୍ର। ହଁ। ଦେଖୁନ୍, 5600 ଟଙ୍କାରେ ଏଇଟା ମିଲି ଯାଉଛି। ଏଇଟା ଖାଲି ଗୁଟେ ପିସ୍ ନ ଅଛି କି ଆଉ ଅଛି ନା? ହଁ, ନାଇଁ, ନାଇଁ, ଏଇଟା ଦୁଇ ପିସ୍, ତିନି ପିସ୍ ଆସି ମିଲିଯିବା। ଆମେ ଗୁଟେ ପିସ୍ ଦେଖଉଛୁ, ଯିଏ ଅର୍ଡର କଲେ ତାଙ୍କୁ ଦେମା ଯେ। ମିଲିଯିବା ନା? ହଁ। ଏଇଟା ଗୁଟେ ଦେଖୁନ୍, ଏଇଟା ସପ୍ଟା ଡିଜାଇନ ରେ ଆସିଗଲା, ଗୁଟେ ପାଟ ବାଲା ବର୍ଡର ଅଛି। ଏଇଟା କେତେ ପଡୁଛେ? ଏଇଟା 6500। 6500 ରେ। ଦେଖୁନ୍, ଏଇଟା ପୁରା ପାଟ ମିତା ଲାଗବା ଏ ଶାଢୀଟା ପିନ୍ଧଲେ। କେତେ ବଢିଆ କଲେକ୍ସନ ଟେ ଅଛି ଦେଖୁନ୍, କପର ସଲଫେଟ ରେ। ଏଇଟା ଆସିଗଲା ଦେଖୁନ୍, ଏଇଟା ଗୁଟେ ବି ବହୁତ ବଢିଆ ଲାଗୁଛେ। ଏଇଟା କପର ସଲଫେଟ କଲର, ଗ୍ରୀନ କଲର ଆଉ ରେଡ କଲର। ଏଇଟା କେତେ ପଡୁଛେ? ଏଇଟା 7800। 7800 ରେ ଆଠ ବର୍ଡର ନାଇଁ? ହଁ। ଆଉ ଇଟା ଗୁଟେ ଦେଖୁନ୍, ଇଟା ଗୁଟେ ଆସିଗଲା ରେଡ୍ କଲର ରେ ଡବଲ ସପ୍ତା, ଇଟା ପାଟ ବାଲା ବର୍ଡର ଅଛେ। ଇଟା ଗୁଟେ ୟୁନିକ୍ ଡିଜାଇନ ଟେ ଅଛେ। ଇତାର ଆଞ୍ଚଲଟା ଟିକେ ଦେଖିଦେମା। ଇତାର ଆଞ୍ଚଲଟା ଟିକେ ଦେଖିଦଉନ୍, କେନ୍ତା ବଢିଆ ଲାଗ୍ବା ଇ ଆଞ୍ଚଲଟା, ଦେଖମା ଟିକେ। ଦେଖୁନ୍, ତାର ଆଞ୍ଚଲଟା କେତେ ସାଇନିଂ ଆସୁଛେ। ତାର ଆଞ୍ଚଲଟା ଦେଖୁନ୍, ପୁରା ପାଟ ମିତାଲ ଅଛେ ଦେଖୁନ୍। ଆଉ ଫୁଲ ବଡିଟା ଦେଖୁନ୍, କେନ୍ତା ବଢିଆ ଲାଗୁଛେ ଯେ, ୟୁନିକ୍ ଡିଜାଇନ ଟେ ଇଟା ଅଛେ। ଇଟା କେତେ ପଡୁଛେ? 7500। 7500 ଟଙ୍କାରେ ଦେଖୁନ୍, ବହୁତ ବଢିଆ କଲେକ୍ସନ ଟେ ଇଟା। ଇଟା ଗୁଟେ ଦେଖୁନ୍, ଡବଲ ଲହରୀ ସପ୍ତାରେ ନେ। ଆଉ ଇଟା ଚଉଡ଼ା ବର୍ଡର ଅଛେ। ଇଟା କେତେ ପଡୁଛେ ଶାଢୀଟା? ଇଟା 8500। 8500 ଟଙ୍କାରେ। ଇଟା ହଉଛେ ଆଞ୍ଚଲଟା, ଆଉ ଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ଇଟା ଟେରାକୋଟା ଅଛେ, ଡବଲ ମୟୂର ଅଛେ, ଡବଲ ଲହରୀ ସପ୍ତା ଦେଖୁନ୍। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ଆସିଗଲା green colour, baby pink colour ଆଉ ରାମା ଗ୍ରୀନ ରେ ଅଛେ। କେତେ ବଡ ଇଟା ହଉଛେ ଆଞ୍ଚଲଟା, ମୟୂର ଡିଜାଇନ ରେ ଅଛେ ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଫୁଲ ବଡିଟା ଦେଖୁନ୍। ଇଟା କେତେ ପଡୁଛେ? 8500। 8500 ଟଙ୍କାରେ ଇଟା ଆପଣମାନଙ୍କୁ ମିଲିଯିବା। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ଆସିଗଲା, କେନ୍ତା ବଢିଆ ବଢିଆ କଲେକ୍ସନ ଅଛେ ଦେଖୁନ୍। ଆଜିର କଲେକ୍ସନ ମାନେ କେନ୍ତା ଅଛେ କମେଣ୍ଟ ସେକ୍ସନ ରେ ଟିକେ ବତଉନ୍। ଇଟା ଗୁଟେ ଦେଖୁନ୍, ଇଟା ହଉଛେ ଆଞ୍ଚଲଟା ଡବଲ ଶଙ୍ଖରେ ଅଛେ ନେ? ହଁ। ଆଉ ଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ଇଟା କେତେ ପଡୁଛେ? 8400। 8400 ଟଙ୍କାରେ ଇଟା ଆସିଗଲା। ଇଟା ଗୁଟେ ଦେଖୁନ୍, ବେବି ପିଙ୍କ ଆଉ ବ୍ଲୁ କଲର ରେ ନା? ହଁ। ଯୋଡ଼ି ଶଙ୍ଖରେ ଅଛେ ଆଞ୍ଚଲଟା ଇଟା। ଇଟା ବି ବ୍ଲାଉଜ ରେ ୱାର୍କ ହେଇଛେ। ଇଟା ବି ବ୍ଲାଉଜ ପିସ୍ ୱାର୍କ? ହଁ। ୱାଓ, କେତେ ବଢିଆ କଲେକ୍ସନ ଟେ ଦେଖୁନ୍, ବ୍ଲାଉଜ ପିସ୍ ରେ ୱାର୍କ ଅଛେ ବେବି ପିଙ୍କ ରେ। ଇଟା ଗୁଟେ ବି ତ ବହୁତ ବଢିଆ ଲାଗୁଛେ ଶାଢୀ ଆଜିର। 7200। ଇଟା 7200 ଟଙ୍କାରେ ଆସି ଯାଉଛେ ଦେଖୁନ୍। ସାଇନିଂ ବାଲା ବର୍ଡର ବି ଅଛେ। ଇଟା ଗୁଟେ ଦେଖୁନ୍, ରାମା ଗ୍ରୀନ ରେ ଇଟା ଗୁଟେ ସପ୍ଟା ଡିଜାଇନ, ମଝିରେ ସପ୍ଟା ଡିଜାଇନ ଦେଇ ଦେଇଛେ। ଆଉ ଇଟା ହଉଛେ ବର୍ଡର ରେ ପାଟ ବର୍ଡର ଆସିଗଲା। ଆଉ ଇଟା ହଉଛେ ମୟୂର ଅଛେ ନେ? ହଁ। ଦେଖୁନ୍, ଛୋଟ ବଡ ମୟୂର ସବୁ ଅଛନ୍ ଇଟା ଆଞ୍ଚଲ ରେ। ଆଉ ଇଟା ହଉଛେ ଫୁଲ ବଡିଟା ସପ୍ଟା ଡିଜାଇନ ରେ ଅଛେ। ଇଟା କେତେ ପଡୁଛେ? 6500। 6500 ରେ। ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ, ଦେଖୁନ୍ କେତେ ବଢିଆ କଲେକ୍ସନ ଟେ ଇଟା ଅଛେ ଯେ। 6500 ଟଙ୍କାରେ ମିଲିଯିବା। ଇଟା ଗୁଟେ ଦେଖୁନ୍, ରାମା ଗ୍ରୀନ ରେ ଅଛେ ନେ? ରାମା ଗ୍ରୀନ ରେ ଡବଲ ସପ୍ଟା। ତାର ଆଞ୍ଚଲଟା ଟିକେ ଦେଖମା। ଇଟା ହଉଛେ ଆଞ୍ଚଲଟା, ମୟୂର ଡିଜାଇନ ରେ ଆଞ୍ଚଲଟା ଅଛେ। ଆଉ ଫୁଲ ବଡିଟା ଟିକେ ଦେଖମା। ଇଟା ହଉଛେ ଫୁଲ ବଡିଟା ଦେଖୁନ୍। ଇଟା କେତେ ପଡୁଛେ? 7200। 7200 ଟଙ୍କାରେ ଇଟା ଆସି ଯାଉଛେ। ଶାଢୀର କଲେକ୍ସନ ମାନେ ଆଜି ଖାଲି ଦେଖୁଥାଉନ୍। ଦେଖୁନ୍, ଇନୁ ତ ବହୁତ ସାରା କଲେକ୍ସନ ପୁରା ଗଦା ଗଦା ଥୁଆ ହେଇଛେ। ଥରେ ତାଙ୍କର ଘରକେ ଭିଜିଟ କରୁନ୍। ସମଲେଇ ମନ୍ଦିର ପାଖେ ହିଁ ତାଙ୍କର ଘର ଅଛେ। ଇଟା ଆସିଗଲା ଦେଖୁନ୍, ଇଟା ହଉଛେ ବର୍ଡରଟା, ଇଟା ହଉଛେ ଆଞ୍ଚଲଟା ଗ୍ରୀନ କଲର ରେ ଅଛେ, ଆଉ ଇଟା ହଉଛେ ଫୁଲ ବଡିଟା। ଇଟା ସପ୍ଟା ଡିଜାଇନ ଦେଖୁନ୍, କେନ୍ତା ବଢିଆ ଲାଗୁଛେ ଯେ ଇଟା। ଇଟା ଚେସ୍ ପଟି ସପ୍ଟା ଅଛେ। ଇଟା କେତେ ପଡୁଛେ? 7000। 7000 ଟଙ୍କାରେ ଇଟା ଆସିଗଲା। ଇଟା ଗୁଟେ ଡବଲ ସପ୍ଟାରେ ଅଛେ, ଟିକଲି ସପ୍ଟା ଆଉ ଆର ସପ୍ଟାରେ ଦେଖୁନ୍। ଇଟା ହଉଛେ ଆଞ୍ଚଲଟା ବେବି ପିଙ୍କ ଆଉ ରେଡ୍ ରେ, ରେଡ୍ କଲର ରେ ଆଞ୍ଚଲଟା ଅଛେ, ଝୁଣ୍ଟି ଡିଜାଇନ। ଆଉ ଇଟା ହଉଛେ ଫୁଲ ବଡିଟା ଦେଖିଦଉନ୍, ଗମଲା ଡିଜାଇନ ରେ ଡବଲ ମୟୂର। ଇଟା କେତେ ପଡୁଛେ? 7000। 7000 ଟଙ୍କାରେ ଇଟା ଆସିଗଲା। ଇଟା ଗୁଟେ ଦେଖୁନ୍, ରାମା ଗ୍ରୀନ ରେ। ଇତାର କଲର ଅପସନ? ହଁ, ଇଟା କଲର ଅପସନ। କଲର ଅପସନ ନେ? ଇଟା ବିହାଘରିଆ ଲାଗି ଯେ ମ୍ୟାଚିଂ କରବା ଲାଗି ନେବେ ବି, ବହୁତ ବଢିଆ କଲେକ୍ସନ ଅଛେ ଦେଖୁନ୍। ବହୁତ ବଢିଆ ବଢିଆ କଲେକ୍ସନ ଇନୁ ମିଲିଯିବା। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ଆସିଗଲା ପର୍ପଲ କଲର, ପିଙ୍କ କଲର ଆଉ ବ୍ଲାକ୍ କଲର କମ୍ବିନେସନ। ଇଟା ତ ପୁରା ଏକ ନମ୍ବର ଲାଗୁଛେ ଶାଢୀଟା ଦେଖୁନ୍। ଇଟା ହଉଛେ ତାର ଆଞ୍ଚଲଟା ଫାର୍ଷ୍ଟ ଦେଖିଦେମା ଦେଖୁନ୍। ଇଟା ହଉଛେ ଆଞ୍ଚଲଟା, ଇଟା ଗଜ ଆଉ ଡବଲ ହରିଣରେ ଅଛେ। ଆଉ ଫୁଲ ବଡିଟା ଟିକେ ଦେଖମା। ଇଟା ହଉଛେ ଫୁଲ ବଡିଟା। ଇଟା କେତେ ଟଙ୍କା ପଡୁଛେ? ଇଟା ବି 7000। ଇଟା ବି 7000 ଟଙ୍କାରେ ଆସିଗଲା। ଇଟା ଗୁଟେ ଦେଖୁନ୍, ରାମା ଗ୍ରୀନ ରେ ଅଛେ। ଇଟା ଗୁଟେ ୟୁନିକ୍ ଡିଜାଇନ ର ସପ୍ଟା ଦେଇ ଦେଇଛେ। ଡବଲ ବର୍ଡର ଅଛେ ଇଟା, ସାଇନିଂ ବାଲା ବର୍ଡର ଅଛେ ଦେଖୁନ୍। ଆଉ ଇଟା ହଉଛେ ତାର ଆଞ୍ଚଲଟା, ଆଉ ଫୁଲ ବଡିଟା ଟିକେ ଦେଖମା। ଇଟା ହଉଛେ ଫୁଲ ବଡିଟା, ଡବଲ ମୟୂରରେ ଅଛେ। ଇଟା କେତେ ପଡୁଛେ? 7500। 7500 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ବି ତ ବହୁତ ବଢିଆ ଲାଗୁଛେ ଦେଖୁନ୍। ୟୁନିକ୍ ୟୁନିକ୍ ଡିଜାଇନ ମାନେ ଇନୁ ମିଲି ଯାଉଛେ ଆପଣ ମାନଙ୍କୁ, ଇନୁ ବହୁତ ବଢିଆ ବଢିଆ କଲେକ୍ସନ ମିଲିଯିବା। ଇଟା ଗୁଟେ ଦେଖୁନ୍, ଇଟା ହଉଛେ ଆଞ୍ଚଲଟା ଗ୍ରୀନ କଲର ରେ ଅଛେ, ମୟୂର ଡିଜାଇନ, ଆଉ ଇଟା ହଉଛେ ଫୁଲ ବଡିଟା। ଇଟା କେତେ ପଡୁଛେ? ଇଟା 7700, ଏଥିରେ ବି ବ୍ଲାଉଜ ରେ ୱାର୍କ ହେଇଛେ। ଇଟା 7700 ରେ ବ୍ଲାଉଜ ପିସ୍ ୱାର୍କ। ହଁ। ଦେଖୁନ୍, ଇଟା ବ୍ଲାଉଜ ପିସ୍ ୱାର୍କ ବିଲେ ତ ବହୁତ ବଢିଆ ଲାଗୁଛେ, ଟେରାକୋଟା ରେ ଅଛେ ଦେଖୁନ୍। ଇଟା ଡବଲ ସପ୍ଟା ଅଛେ, ପ୍ଲସ୍ ଇଟା ଅଛେ ପେପର ଡିଜାଇନ ଅଛେ ଇଟା। ଆଉ ଇଟା ଗୁଟେ ଆସିଗଲା ଦେଖୁନ୍, ଇଟା 3D pattern, ପେରି ପେରି ଡିଜାଇନ ଅଛେ ନାଇଁ? ହଁ। ଇଟା ଅଛି ପାଞ୍ଚ ବର୍ଡର ବାଲା। ହଁ। ଇଟା ହଉଛେ ଦେଖୁନ୍ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଫୁଲ ବଡିଟା ଦେଖୁନ୍। ପେରେ ପେରେ ଡିଜାଇନ ରେ ଅଛେ। ଇଟା ତଲେ ଚାରଟା ବର୍ଡର ଆଉ ଉପରେ ଗୁଟେ ବର୍ଡର ଅଛେ। ଆଉ ଇଟା ଡବଲ ସପ୍ଟାରେ ଅଛେ ଦେଖୁନ୍। ଇଟା ଗୁଟେ ୟୁନିକ୍ ଡିଜାଇନ ସପ୍ଟାରେ ଦେଇଛେ। ଇଟା କେତେ ପଡୁଛେ ଶାଢୀଟା? 8000। 8000 ଟଙ୍କାରେ ମିଲିଯିବା। ଆଉ ଗୁଟେ ଦେଖୁନ୍, ନୂଆ କଲେକ୍ସନ ଟେ। ଇଟା ଗୁଟେ ତ ଏକ ନମ୍ବର ଲାଗୁଛେ ଦେଖୁନ୍, ପୁରା ଝକାସ ପଡୁଛେ ଇ ଶାଢୀଟା। ଇଟା ହଉଛେ ଆଁଚଲଟା ତାର, ଇଟା ମୟୂରରେ ଅଛେ। ଆଉ ଇଟା ହଉଛେ ଫୁଲ ବଡିଟା। ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ, ଦେଖୁନ୍, ଦୁହି ବର୍ଡର ମଝିଟା ସପ୍ଟା ଡିଜାଇନ ଦେଇଛେ। ଆଉ ଇଟା ପୁରା ସେ ଜଙ୍ଗଲ ଥିମ୍ ଉପରେ ଅଛେ, ଦେଖୁନ୍, ଟେରାକୋଟା ନର୍ତ୍ତକୀ, ଆଉ ଇଟା ଅଛେ ହାତୀ, ଆଉ ଇଟା ଦେଖୁନ୍, ଗଛ ମାନକେ ଇଟା ଟେରାକୋଟା ମାନେ ଅଛନ୍। ଇଟା କେତେ ପଡୁଛେ? 8000। 8000 ଟଙ୍କାରେ ଇଟା ଆସିଯିବା। ଇଟା ଗୁଟେ ରାମା ଗ୍ରୀନ, ଲାଇଟ ରାମା ଗ୍ରୀନ ରେ ଅଛେ ନା? ହଁ, ରାମା ଗ୍ରୀନ ଆଉ ବ୍ଲୁ। ରାମା ଗ୍ରୀନ ବ୍ଲୁ ରେ ଡବଲ ଲହରୀ ସପ୍ଟା। ଇଟା ଆସିଗଲା ଆଁଚଲଟା ତାର, ମୟୂର ଡିଜାଇନ ରେ ଅଛେ, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଫୁଲ ବଡିଟା। ଇଟା କେତେ ପଡୁଛେ? 8000। ଇଟା ବି 8000 ଟଙ୍କାରେ ଆସିଯିବା। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ବି ବହୁତ ବଢିଆ ଲାଗୁଛେ, ଡବଲ ଲହରୀ ସପ୍ଟାରେ ଅଛେ। ଦେଖୁନ୍, ଇଟା ହଉଛେ ଆଁଚଲଟା, ଯୋଡ଼ି ଶଙ୍ଖ ଆଉ ଚକ୍ରରେ ଅଛେ, ଆଉ ଫୁଲ ବଡିଟା ଦେଖମା, ଶଙ୍ଖ ଚକ୍ରରେ ଅଛେ ନା? ହଁ। ଏଇଟା ହଉଛେ ଫୁଲ ବଡିଟା, ଦେଖୁନ୍, ଡବଲ ଲହରୀ ସପ୍ଟାରେ ଅଛେ, ଛଅ ବର୍ଡର ବାଲା, ତଲେ ଚାରଟା, ଉପରେ ଯୋଡ଼ି। ଏଇଟା କେତେ ପଡୁଛେ? 8500। 8500 ଟଙ୍କାରେ। ଦେଖୁନ୍, ସେମ୍ ଜିନିଷ, କଲର ପର ଭେରାଇଟି ତାର। ଏଇଟା ଅଲଗା ଭେରାଇଟି ନା? ନାଇଁ, କଲର ଭେରାଇଟି। କଲର, ଓ, କଲର ଅପସନ ରେ ଏଇଟା ଆସି ଯାଉଛେ। ହଁ। ଦେଖୁନ୍, ଏଇଟା କଲର ଅପସନ ରେ ଆସି ଯାଉଛେ, ରାମା ଗ୍ରୀନ ଆଉ ଏଇଟା ହଉଛେ ଏଇଟା ବି ଗୁଟେ କଲର ଦେଖୁନ୍। ଏଇଟା ତାର ଆଉ ଗୁଟେ କଲର। ହଁ। ଏଇଟା ସେ ସାଇନିଂ ରାମା ଗ୍ରୀନ ରେ ଅଛେ ନା? ହଁ। ଏଇଟା ସାଇନିଂ ରାମା ଗ୍ରୀନ ରେ ଅଛେ, ଏଇଟା ଲାଇଟ ରାମା ଗ୍ରୀନ ରେ ଅଛେ, ଆଉ ଏଇଟା ଗୁଟେ ଥିଲା ରେଡ କଲର ରେ। ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ତ ୟୁନିକ ଡିଜାଇନ ଟେ ସପ୍ଟା ଦେଇ ଦେଇଛେ। ଇ ଡିଜାଇନ ଟା କାହିଁ ନା ଦେଖିଥିବେ। ଦେଖୁନ୍, ବହୁତ ବଢିଆ କଲେକ୍ସନ ଟେ ଅଛେ। ଏଇଟା ପାଟ ବାଲା ଆଁଚଲ ଅଛେ, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା, ଗମଲା ଡିଜାଇନ ରେ ଅଛେ। ଏଇଟା କେତେ ପଡୁଛେ? 8500। 8500 ଟଙ୍କାରେ ଏଇଟା ମିଲିଯିବା। ଏଇଟା ଗୁଟେ ଦେଖୁନ୍, ରାମା ଗ୍ରୀନ ରେ ଆସିଗଲା। ଏଇଟା ବି ଛଅ ବର୍ଡର ବାଲା ନାଇଁ, ଲହରୀ ସପ୍ଟା। ଏଇଟା ହଉଛେ ଆଁଚଲଟା, ଆଁଚଲର ଡିଜାଇନ ମୁଇଁ ଆପଣମାନଙ୍କୁ ଜୁମ୍ କରିକି ଦେଖେଇ ଦଉଛେ। ଦେଖୁନ୍, କେତେ ବଢିଆ ଆଁଚଲଟେ ଦେଇଛେ ଯେ, ପୁରା ଗାରେ ଗାରେ କାମ ଅଛେ। ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ପଡୁଛେ? 8500। 8500 ଟଙ୍କାରେ। ଦେଖୁନ୍, ଏଇଟା ନର୍ତ୍ତକୀ ମାନେ ଡାନ୍ସ କଲାଟା ଅଛେ, କେନ୍ତା ବଢିଆ କଲେକ୍ସନ ଟେ ଅଛେ ଦେଖୁନ୍। ଏଇଟା ଗୁଟେ ଦେଖୁନ୍, ଏଇଟା ଷ୍ଟାର ସପ୍ଟାରେ ଅଛେ ଦେଖୁନ୍। ଏଇଟା ହଉଛେ ତାର ଆଁଚଲ। ଏଇଟା ବକ୍ସ ମିଲନ ରେ, ସପ୍ଟା ମିଲନ। ସପ୍ଟା ମିଲନ ରେ ନା? ଏଇଟା ହଉଛେ ଆଁଚଲଟା ଏଇଟା। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ପଡୁଛେ? 8500। ଏଥିରେ ବି ବ୍ଲାଉଜ ୱାର୍କ ହେଇଛେ। ଏଥିରେ ବ୍ଲାଉଜ ପିସ୍ ୱାର୍କ? ହଁ। ଦେଖୁନ୍, 8500 ରେ ବ୍ଲାଉଜ ପିସ୍ ୱାର୍କ। ଆଉ ତାର ବ୍ଲାଉଜ ପିସ୍ ୱାର୍କ ଟା ଦେଖେଇ ଦଉଛେଁ, ଦେଖୁନ୍, ଜୁମ୍ କରିକରି କେତେ ବଢିଆ କାମ ହେଇଛେ ଯେ ଏଇଟା। ୟୁନିକ ଡିଜାଇନ ଟେ ଅଛେ। ଏନ୍ତା ଡିଜାଇନ ତ କାହିଁ ନାଇଁ ଦେଖିଥିବେ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ରେ। ଏଇଟା ଗୁଟେ ଆସିଗଲା, ଦେଖୁନ୍, ଏଇଟା ବି ଡବଲ ସପ୍ଟାରେ ଅଛେ, ଟିକଲି ସପ୍ଟା ଆଉ ଆର ସପ୍ଟାରେ। ଦେଖୁନ୍, ଅରେଞ୍ଜ କଲର ଆଉ ଏଇଟା ବ୍ଲୁ କଲର କମ୍ବିନେସନ ରେ ଅଛେ। ଏଇଟା ହଉଛେ ତାର ଆଁଚଲଟା, ଝୁଟି ଡିଜାଇନ ଅଛେ ଦେଖୁନ୍। ଆଉ ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ପଡୁଛେ? 8300। 8300 ଟଙ୍କାରେ ଏଇଟା ମିଲିଯିବା ଆପଣମାନଙ୍କୁ। ଦେଖୁନ୍, ଜାଗର ଡିଜାଇନ ରେ ଅଛେ ନା? ଏଇଟା ଗୁଟେ ଦେଖୁନ୍, ଏଇଟା ଗୁଟେ ଆସିଗଲା, ଏଇଟା ଗୁଟେ ୟୁନିକ ଡିଜାଇନ ସପ୍ଟା। ଶାଢୀ ଆଜିର କଲେକ୍ସନ ମାନେ ଦେଖୁଥାଉନ୍ ଖାଲି। ଏଇଟା ଆସିଗଲା ଆଁଚଲଟା, ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଫୁଲ ବଡିଟା, ଦେଖିଦଉନ୍। ଏଇଟା ପୁରା ଲାଗି ଲାଗି କାମ ବ୍ଲାଉଜ ପିସ୍ ରେ ତାର ଧଡ଼ିରେ ବି ଏନ୍ତା ଡିଜାଇନ ଅଛି। ବ୍ଲାଉଜ ପିସ୍ ର ଧଡ଼ିରେ ବି ଏଇ ଡିଜାଇନ ଅଛି। ରେ ଏନ୍ତା କାମ ହେଇଛେ। ଦେଖୁନ୍, ବ୍ଲାଉଜ ପିସ୍ ରେ ବି ଏଇ କାମ ହେଇଛେ ନା? ହଁ। ଦେଖୁନ୍, ଏଇଟା ବି ତ ବହୁତ ବଢିଆ କଲେକ୍ସନ ଟେ ଅଛି। ଦେଖୁନ୍, ବ୍ଲାଉଜ ପିସ୍ ପ୍ରାଇସ୍ ଟା 8500। 8500 ଟଙ୍କାରେ। ହଁ। ଏଇଟା ବି 8500 ଟଙ୍କାରେ ଆପଣମାନଙ୍କୁ ମିଳିଯିବା। ଏଇଟା ଗୋଟେ ଦେଖୁନ୍, ଅରେଞ୍ଜ କଲର, ଲାଇଟ କଲର। ଇ ଶାଢୀଟା ତ ପୁରା ପାଟ ମିଦା ଲାଗ୍ସି ଦେଖୁନ୍, ଇ କଲର କମ୍ବିନେସନ ରେ। ଏଇଟା ଆସିଗଲା ଆଁଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ଆସିଗଲା ଫୁଲ ବଡିଟା, ଦେଖିଦଉନ୍। ଏଇଟା ଦେଖୁନ୍, ଏଥିରେ ବି ବ୍ଲାଉଜ ଏଥି ବି ବ୍ଲାଉଜ ପିସ୍ ୱାର୍କ ଅଛି। ଏଇଟା କେତେ ଟଙ୍କା ପଡୁଛେ? 9000। 9000 ଟଙ୍କାରେ ଦେଖୁନ୍, ଏଇଟା ବ୍ଲାଉଜ ପିସ୍ ୱାର୍କ ଅଛି ଏଇଟାର, ଟେରାକୋଟା ଡିଜାଇନ ରେ। ଦେଖୁନ୍, ଏଇଟା ତାର କଲର ଅପସନ। ଏଇଟା କଲର ଅପସନ ରେ ଆସି ଯାଉଛି। ଏଥି ବି ବ୍ଲାଉଜ ପିସ୍ ୱାର୍କ ହେଇଛେ। ଦେଖୁନ୍, ପ୍ରାୟ ଶାଢୀରେ ତ କଲର ଅପସନ ରେ ଆସି ଯାଉଛି। ଆପଣଙ୍କୁ ଯେନ୍ଟା ଭଲ ନା ଲାଗେ, ଆର କଲର ବି ନେଇ ପାରବେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ। ଶାଢୀ ମାନେ ଆଜିର ପୁରା ବାନି ନା ପାରବେ। ଏଇଟା ଦେଖୁନ୍, ଏଇଟା ହଉଛି ଆଁଚଲଟା, ମୟୂର ଡିଜାଇନ ରେ ଅଛି। ଆଉ ଫୁଲ ବଡିଟା ଟିକେ ଦେଖିଦେମା, ଏଇଟା ହଉଛି ଫୁଲ ବଡିଟା। ଏଇଟା କେତେ ପଡୁଛେ? 9000। ଏଥିରେ ବି ବ୍ଲାଉଜ ପିସ୍ 9000 ଟଙ୍କା। ଏଇଟା ବ୍ଲାଉଜ ପିସ୍ ୱାର୍କ ଅଛି ନା? ହଁ। 9000 ଟଙ୍କା, ବ୍ଲାଉଜ ପିସ୍ ୱାର୍କ ଅଛି ଏଇଟା। ଏଇଟା ଗୋଟେ ବେବି ପିଙ୍କ ରେ ଅଛି। ଇ କଲେକ୍ସନ ଟା ପୁରା ଏକ ନମ୍ବର ଲାଗୁଛେ ଦେଖୁନ୍। ଏନ୍ତା କଲେକ୍ସନ ତ କାହିଁ ନା ଦେଖିଥିବେ। ଏଇଟା ଗୋଟେ ଆସିଗଲା ପୁରା ୟୁନିକ ଡିଜାଇନ ର କଲେକ୍ସନ ଟେ। ଏଇଟା ହଉଛି ଆଁଚଲଟା, ଆଉ ଏଇଟା ହଉଛି ଫୁଲ ବଡି। ଦେଖୁନ୍, ପୁରା ୟୁନିକ ଡିଜାଇନ ଟେ ଅଛି ଏଇଟା। ଏଇଟା ଅଛି ତାଜମହଲ ରେ କେଁ? ହଁ। ଏ ତାଜମହଲ ରେ ଅଛି। ଆଉ ଏଇଟା ଆସିଗଲା ଦେଖୁନ୍ କେନ୍ତା ୟୁନିକ୍। ବକ୍ସ ଭିତରେ ସପ୍ଟା ସପ୍ଟା ଅଛେ। ଗୁଟେ ବକ୍ସ ରେ ଏଇଟା ଫୁଲ ଅଛେ ଆଉ ଗୁଟେ ବକ୍ସ ରେ ସପ୍ଟା। ସପ୍ଟା ଅଛେ। ତାପରେ ଏଇ ସପ୍ଟା ତଲେ ଦେଖୁନ୍ ଏଇଟା ଫୁଲ ଅଛେ, ଏଇଟା ବକ୍ସ, ଏଇଟା ସପ୍ଟା ଡିଜାଇନ ଅଛେ ସାଇଡ ରେ। ଏଇଟା କେତେ ପଡୁଛେ ଶାଢୀଟା? 9000। 9000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍ 3D pattern ଅଛେ, ଏଇଟା ଡବଲ ସପ୍ଟାରେ। ଏଇଟା ଗୋଟେ ବି ୟୁନିକ୍ ଡିଜାଇନ ଅଛେ ଦେଖୁନ୍। ଏଇଟା ଅଛେ ପାଞ୍ଚ ବର୍ଡର ନେ। ଦେଖୁନ୍, ତଲେ ଚାରଟା, ଉପରେ ଗୁଟେ। ଏଇଟା ହଉଛେ ଆଁଚଲଟା, ପୁରା ଫୁଲ ବଡି ସାଙ୍ଗେ ପୁରା ମ୍ୟାଚିଂ ଅଛେ। ଏଇଟା ହଉଛେ ବଡି ଡିଜାଇନଟା। ଏଇଟା କେତେ ପଡୁଛେ? 9500। 9500 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଲାଇଟ କଲର ରେ ଡବଲ ବର୍ଡର, ଏଇଟା ଅଛେ ଛଅ ବର୍ଡର ବାଲା। ତଲେ ଯୁଡେ ସପ୍ଟା ଅଛେ, ଆଉ ଉପରେ ଦେଖୁନ୍ ଏଇଟା ଅଛେ, ଏଇଟା ଆସିଗଲା ଆଁଚଲଟା ଯୋଡ଼ି ଶଙ୍ଖରେ। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ବଡିଟା, ଲାଇଟ କଲର ଯାହାକେ ପସନ୍ଦ ଦେଖୁନ୍, ଲାଇଟ କଲର ର ବହୁତ ବଢିଆ ଅପସନ ଟେ ଏଇଟା ଅଛେ। ଦେଖୁନ୍, ବ୍ଲାଉଜ ପିସ୍ ରେ ୱାର୍କ। ଏଇଟା ବ୍ଲାଉଜ ପିସ୍ ରେ ୱାର୍କ ପଲେଇ ଆସିଲା ନାଇଁ? ହଁ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବି ଇନୁ ଆପଣ ମାନଙ୍କୁ ମିଳିଯିବା, ଲାଇଟ କଲର ରେ ବ୍ଲାଉଜ ପିସ୍ ୱାର୍କ। କେତେ ବଢିଆ କଲେକ୍ସନ ଟେ। ଏଇଟା କେତେ ପଡୁଛେ ଏଇ ଶାଢୀଟା? 10,500। 10,500 ଟଙ୍କାରେ ଆସିଯିବା। ଏଇଟା ଗୋଟେ ଦେଖୁନ୍, ଇ କଲରଟା ତ ଏକ ନମ୍ବର ଲାଗୁଛେ। ଦେଖୁନ୍, ଚନ୍ଦନ କଲର ରେ ଆସିଲା। ଏଇଟା ହଉଛେ ବ୍ଲୁ, ଏଇଟା ବ୍ଲୁ କଲର ରେ ଆଁଚଲଟା ଅଛେ, ମୟୂର ଡିଜାଇନ। ଆଉ ଏଇଟା ହଉଛେ ଫୁଲ ବଡିଟା, ଏଇଟା ଚନ୍ଦନ କଲର ରେ ଅଛେ। ଦେଖୁନ୍, ଏଇଟା ତାର ବ୍ଲାଉଜ ପିସ୍ ୱାର୍କ ଏ? ହଁ। ଦେଖୁନ୍, ଏଇଟା ବି ବ୍ଲାଉଜ ପିସ୍ ୱାର୍କ ଅଛେ। ଏଇଟା ଗୋଟେ ତ ବଢିଆ ଲାଗୁଛେ। ଦେଖୁନ୍, ଏଇଟା ପୁରା ଛଅ ବର୍ଡର ବାଲା ଅଛେ। ଆଉ ଏଇଟା ଗୋଟେ ଯେନ୍ ସପ୍ଟା ଅଛେ, ଦେଖୁନ୍, ଇନୁ ଖାଲି ବର୍ଡର ନାଇନ, ବାକି ବର୍ଡର ମିତାଲ ହିଁ ଲାଗୁଛେ ଏଇଟା। ଆଉ ଉପରେ ଯୁଡେ ବର୍ଡର ଅଛେ। ଏଇଟା ତଲେ ଚାର, ଉପରେ ଦୁଇଟା ବର୍ଡର। ଏଇଟା କେତେ ଟଙ୍କା ପଡୁଛେ? 10,500। 10,500 ଟଙ୍କାରେ ଏଇଟା ମିଲିଯିବା। ଆମର ଭିଡିଓର ଆଜି ଲାଷ୍ଟ ଶାଢୀ ଦେଖମା। ଏଇଟା ହଉଛେ ଭିଡିଓର ଲାଷ୍ଟ କଲେକ୍ସନ। ଲାଷ୍ଟ କଲେକ୍ସନ ଦେଖୁନ୍, ପୁରା ଏକ ନମ୍ବର ଲାଗୁଛେ। ଏଇଟା ଆସିଗଲା ତିନଟା ସପ୍ଟା ବାଲା। ଏଇଟା ହଉଛେ ଆଁଚଲଟା, ଆଁଚଲର ଡିଜାଇନ ମୁଇଁ ଆପଣଙ୍କୁ ଜୁମ୍ କରି ଦେଖେଇ ଦଉଛେ। ଦେଖୁନ୍, କେନ୍ତା ଗାରା କାମ ଅଛେ, ପୁରା ପେଣ୍ଟ କଲା ମିତାଲ ହେଇଛେ, ଏଇଟା ଡ୍ରଇଂ କଲା ମିତାଲ ହେଇଛେ। ଦେଖୁନ୍, ବହୁତ ବଢିଆ କାମ ହେଇଛେ ଏଇଟା। ଆଉ ତାର ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଫୁଲ ବଡିଟା, ରାଉଣ୍ଡ ଟେରାକୋଟାରେ ଅଛେ। ଏଇଟା କେତେ ପଡୁଛେ? 10,500। 10,500 ଟଙ୍କାରେ। ଏଇଟା ବି ବ୍ଲାଉଜ ପିସ୍ ୱାର୍କ? ହଁ। ଦେଖୁନ୍, ଏଇଟା ବି ବ୍ଲାଉଜ ପିସ୍ ୱାର୍କ ପଲେଇ ଆସିଲା 10,500ରେ। ମତେ ଲାଗୁଛେ ଏଇଟା ବହୁତ ବଢିଆ କଲେକ୍ସନ ଟେ ଅଛେ। ତ ଫ୍ରେଣ୍ଡସ୍, ଆଜି ଲାଗି ଏତକି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଜୟ।